ଏ, କାଲି ଦେଖଲ ନା ମୁମ୍ବାଇ ଜିତିଲେ ଯେ? ହାର୍ଦ୍ଦିକ ପାଣ୍ଡ୍ୟା କେନ୍ତା ପିଲା ଦେଖଲ? ନା, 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 ସେଇଟା ଜିତିଗଲା। ଇଥର ଦେଖମା କେନ୍ତା ଜିତବ ମୁମ୍ବାଇ ଚେନ୍ନାଇ ମ୍ୟାଚ୍ ଥରେ। ଆରେ ମୁମ୍ବାଇ ପାଞ୍ଚ ଥର ନେଲାନ। ଇଥର ସିଓର ତାକର ଟାପି। ନା ହେଇପାରିବ ଭାଇ। କେନ୍ତା ନାଇଁ ହେଇପାରିବ ଭାଇ? ଗାନା ଆଲାନ। ଦେଖବ, ଧୋନି ମାର ଦେଖବ ଇଥର ହେଲିକପ୍ଟର। ଆରେ ଧୋନି ହଉ କି ଗରିବ ହଉ, ଇଥର ସିଓର ରୋହିତ ଶର୍ମା ଟା। Oh no! ଯବ ସେଇଦିନ ଆଉଟ ହବ ଯ। ଗଲା, ଗଲା, ଗଲା। ସୁନ୍ଦରୀ ସଜନୀ ରେ। इतना खरा, इतना खरा, मैंने मेरे बाप के दिन में इतना खरा नहीं देखा। बहुत खरा हो रहा है। କିଏ ଗା ତୁମେ? ତୁମକୁ ତ ମୁଇଁ ଚିହ୍ନି ନାଇଁ ପାରନି। ଆରେ ମୁଇଁ ଆସେ ମାନିନି, ଛୁଆ ବେଲେ ଯେନ୍ ରେସ୍ ଟ୍ରିପ୍ ଖେଲୁଥିନା। ଏ ବା ମାନିନି, ତୁଇ ଏତେ ବଡ଼ ହେଇଗଲୁ ନା? ହଁ। ଇ ବା, ମୁଇଁ ମାରେ ସାରସି। ନା। କେନଟା ରେ ଏଇଟା? ସେ ମାନିନି ବାଗିର୍ ଲାଗୁଛେ ବୋ, ବଡ଼ ହେଇଗଲାନ। ତାଜା ମାନିନି ରେ। ବଡ଼ ଏଇଟା ମୁଇଁ ସେଟିଂ କରମୁ। ଆରେ, ଆମେ ଗିନି ପିଟମୁ। ମୁଇଁ ଫସାମି ଗୋ। ତୋର ତ ଗର୍ଲଫ୍ରେଣ୍ଡ ଅଛେ ବୋ। ମୋର ଗର୍ଲଫ୍ରେଣ୍ଡ ତ ମାସେ ହେଲା ଗାଁ ଯାଇଛେ ବୋ। ମୁଇଁ ଫସାମି। ବୋଲ ବେ, ତୁମେ କିଏ, ମୁଇଁ ଫସାମି। ମୋର ଗର୍ଲଫ୍ରେଣ୍ଡ ମରିଗଲାନ। ମୁଇଁ ଫସାମି। ମୁଇଁ ଫସାମି, ମୁଇଁ। କିଏ ଫୋନ୍ କଲା ବେ ଏଇଟା ଠିକ୍ ଟାଇମ୍ କେ ପୁରା? ପଇସା କାଲେ ନାଇଁ ଯୁଗେ ନାଇଁ, ଆଜି କେନ୍ତା ଫୋନ୍ କରୁଛେ ବେ? ହ୍ୟାଲୋ, ଜୋଜୋ ଭାଇ। ହଁ ଭାଇ ଚନ୍ଦନ। ପଡ଼ାକେ ନୂଆ ମାଲଟା ଆସିଛେ। ନୂଆ ଟୁକେଲ ଦେଇଛେ ବେ। ହେ ବେ, କେନ୍ତା ଦିଶୁଛେ ବେ? ମା କସମ, ଭାତ ଡବକିଲା ଭଳିଆ ପୁରା ଡବକି। ଭାତ ଡବକିଲା ଲେଖେ ଡବକୁଛେ। ଏ ବେଲା ଗୁଟେ କାମ କର, କିହେ ଟଚ୍ ଫଚ୍ ନାଇଁ କରବ ବେ, ଫୁଲ୍ ଗରମ ଥିବା, ବୁଝଲୁ କି ନି? ମୁଇଁ ଆସୁଛେଁ, ଚିନ୍ତା କରବାର ଦରକାର ନାଇଁ, ମୁଇଁ ଜାଣା ହେବା ମୁଇଁ କରିନେମି, ହେଲା? ଆସ, ମୋର୍ ଲାଗି ଟିକେ ସେଟିଂ କରିଦବ, 3ଟା ଟାଇମ୍ ମାରୁଛନ୍। ଚିନ୍ତା କରବାର ଦରକାର ନାଇଁ, ମୁଇଁ ଅଛେଁ ବେ, ମୁଇଁ ଥିଲେ ଚିନ୍ତା ନାଇଁ କରବ, ହେଲା? ମୁଇଁ ଆସୁଛେଁ, ଫୋନ୍ କାଟ, 2 ମିନିଟ୍ ଅଟକୁ, ମୁଇଁ ଅଧା ଘଣ୍ଟା ବାଦ ପହଞ୍ଚୁଛେଁ, ହେଲା? ଠିକ୍ ଅଛେ ଭାଇ, ଚିନ୍ତା, ହଁ, ଠିକ୍ ଅଛେ, ରଖ। ତମର ଇନୁ ତ कितना खरा हो रहा है रे ମକର। ତୁମର ହେନୁ କେତେ होता है? ଆମର ହାଡ଼େ होता है ଯେ कम कम होता है। ବୋଲେ ଯୋ ସେ କେନାଲ ପାନି ଗାଧି ଗୁଧା ରେ ଆମା। ଯୋ। ଇତାକେ ଫିର୍ କେନ୍ତା କରି ସେଟିଂ କରାସି ଯେ, ଭଲ୍ ଟୁକେଲଟେ ବୁଲଛେ, ପୁରା ସିଙ୍ଗଲଟା, ହେତାକେ ଯଦି ନାଇଁ ଜୁଡ଼ାନି ବେଲେ ବି ଖରାପ ହେବା। ଆ ବହେନ, ବାଲ୍ ଖେଲୁଛୁ? ଖେଲ୍, ଖେଲ୍, ଡିଷ୍ଟର୍ବ ନାଇଁ କର। ବାକି ଶୁନ୍ ତ, ମୋର୍ କାମ୍ ଟେ କରବୁ କା ବହେନ? କାଁ କାମ୍ ବେ? ଇ ବୁଆ ବେ ଧମକେଇ କରି କହଲା ଲେକିନ୍ କହୁଛି ଯେ, ଇ ପୁନମ ଘରକେ ଟୁକେଲଟେ ଆଇଛେ ଦେଖିଛୁ କି? ପୁରା ସୁପର ମାଲଟେ ଆଇଛେ। ବେଲେ ତାକେ ହେ ଯେନ୍ ଗାଧି ଗଲା ଦେଖଲୁ ପୁନମର ସାଙ୍ଗେ। ବେଲେ ବେଶୀ କିଛି କରବାର୍ ନାଇଁ ନ। ହେ ଟୁକେଲ ଯେନ୍ ଗାଧିଛେ, ହେତାର ଚପଲକେ ଖାଲି ଉହଲେ ଦେବୁ, ବ୍ୟାସ୍, ପଟଲା। ନାଇଁ, ନାଇଁ, ବୁଆ। ନାଇଁ, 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 ବୁଆ, ତୁଇ ନିଜେ ତ ଡରୁଛୁ, ଡରୁଛୁ, ମତେ ବି ଡରଉଛୁ। ଯେ ତୁଇ ପଇସା ପତର ଦରକାର ନାଇଁ ନ, ହେଁ? ପଇସା ବି ଦେମି ବେଡ଼ି, ହେତେ କାମ କରବା ତୋତେ ପଇସା ନାଇଁ ଦେକେ। ଧର 50 ଧର, ବରଫ ବୁରପା ଖାଇବୁ, ବୁଝଲୁ, ଖରା ଥି। 50 ଟଙ୍କା? ହଁ। 50 ଟଙ୍କା ଦେଲେ ତ ହେଟାକେ 2 ଲାତ ବି ମାରିଦେମି। ତାକେ ଯ ସାବାସ ରେ ମୋର୍ ସେର୍, ମତେ ଏନ୍ତାଟେ ଗୁଟେ ଦରକାର ଥିଲା, ତୁଇ ହିଁ କରିପାରବୁ, ଚାଲ୍, ଯା। ଏ, ଅଟ। ପୁରା ଫୁଲ୍ ପ୍ଲାନ୍ କରୁଛେଁ ବୁଲେ, ବୁଝଲ କି ନି? କାହାରିର୍ ଚିନ୍ତା କରବାର ଦରକାର ନାଇଁ ନ। ଛୁଆ ଗୁଟେ କହିଛେଁ ଚପଲ ଫିକବା, ଆର୍ ଦେଖ ରେ ଭାଇ, ପୁରା ମୋର୍ ହାତୁ 50 ଟଙ୍କା ଦେଇଛେଁ। କାମ ଅନୁସାରେ ମତେ 50 ଜାଗାନ 100 ପଛେ ଦେବୁ ଦେ। ବାକି ଦେବୁ, ହେଲା? ଚାଲ, ସେଠି ଅଛି, ଚାଲ। ସୁନ୍ଦରୀ ସଜନୀ ରେ, ତୋତେ ମୋର୍ କିରିୟା। ଏ, ଛୁଆ ଦେଖ, ଆସି ଲାତ ମାରବାର ଭାଇ। ପଳେଇ ଆସିନ ଆବା, ଓହଲି ଓହଲି ଚପଲ ଯଦି ଛିନି କରି ତୁଇ ଦେଲୁ କି ପୁରା ଫୁଲ୍ ସେଟିଂ ରେ ଭାଇ। ତାପରେ ଚପଲ ଛିନଲା ପରେ ତାପରେ ଫୁଲ୍ ଏ, ବୁଝଲୁ? ପହଁରା ପହଁରି ଜାଣିଛୁ ତ? ବ୍ୟାସ୍, ଚପଲ ଛିନି କରିଦେ, ତାପରେ ଆଗକେ ଜାଣା ହବା ମୁଇଁ ବୁଝମି ନା। ଚାଲ। ବୁଝବାର୍ କେ ହଉଛେ କଡ଼ା, ତୋ ସାଙ୍ଗ ସହେଲି ମାନେ ସବେ କହୁଛନ୍। ଇନେ ଚପଲ ଥୁଇଦେମା? ହଁ। କାହା ଚପଲ ଓହଲି ଗଲା? ମୋର୍ ଚପଲ, ମୋର୍ ଚପଲ। ମତେ ଡାଇରେକ୍ଟ ପଢା। ପୁରା ଚପଲ, ଜଲଦି ଦେଖ ରେ, ଦେଖ, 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 ଦେଖ। ବେବି ନାଚ ନାଚ, ସମ୍ବଲପୁରୀ ଡିସ୍କୋ ବଜାଥି, ବେବି ନାଚ ନାଚ, ସମ୍ବଲପୁରୀ ଡିସ୍କୋ ବଜା। ଦେଖ ଏବେ, ଡରି ଡୁରା କରି ଟିକେ ସେ ଚପଲ ଚୁପଲା ଛିନଲା କି ମରି ମୁରା ଗଲା ଯେ, ଦେଖବ ଯେବେ ଜଲଦି ଯ। ପୁରା ମରି ମୁରା ନାଇଁ ଯାଉଛେ ରେ ବାବା। ଛିନି ପାରଲା କି ରେ ବୁଆ? Oh no! ଯା, ଯା, ଚପଲ ଦେବୁ, ଯା। ଯା, ଯା। ହଁ। ଯେନ୍ ସିଷ୍ଟମ ଥି ମତେ ଲାଇନ ମାରୁଛୁ, ବୁଝବାର କେ ହଉଛେ। Thank you, ମୋର୍ ଚପଲ ବଞ୍ଚାଲ ଯେ। ଇଟା ତାର କାଁ ରେ? ତୁମର ଚପଲ ଓହଲି ଯିବା, ମୁଇଁ ଦେଖୁଛି ମୁଇଁ। ଏନ୍ତା କେନ୍ତା କହେସ? ତମର୍ ନାଁ କାଣା କି? ଚନ୍ଦନ ହେ। ଚନ୍ଦନ? ଯେନ୍ କପାଲେ ଲଗେ, ଯେନ୍ ସବକର୍ ଶୋଭା ବଢ଼ାସ ତ, ହେ ନା ତ ତମର୍ ନାଁ? ତମେ ଯଦି ହଁ ବଲବ ବେଲେ ତମର କପାଲର ମୁଇଁ ଶୋଭା ବଢ଼େଇ ପାରମି, ସିନ୍ଦୁର ଲଗେଇ କରି। ମତେ ବିହା ବଗା। ଡାଇରେକ୍ଟ ବିହା କହୁଛ? ନାଇଁ, ନାଇଁ, ମୁଇଁ ନାଇଁ ହେଇପାରେ ବିହା। ବାଏ। କାଣା କଲା ଭାଇ, କାଣା କଲା? ହେବ, ଟୁକେଲ କେ ବିହା କଥା କହି ଦେଖ ତ ପଲାଲା। ହଁ ବୋ, ଗୁଟେ ଗିୟର ନେ, ଯୁଡ଼େ ଗିୟର ନେ, ଡାଇରେକ୍ଟ ଟପ୍ ଗିୟର କେ ପଲାଲୁ ତୁଇ। ଚାର, ଚାର, ତୋର ନାଇଁ ହୋଇ। ଚାଲ। ଆଉ କେନ୍ତା ହେଲା ବୋ ସେ ତାର ଲଭ୍ ଷ୍ଟୋରି, ହେ? କାଣା କହବୁ ବୋ, ସେ I love you ବି ନାଇଁ କଲା, କିଛି ନାଇଁ କଲା, ଡାଇରେକ୍ଟ ବିହା ନାଇଁ ବୋଲଛେ। କେନ୍ତା ହଁ କହବା? କହୁଛି। ହଁ। ବା, ତାର ବିହା ହେବା ଲାଗି ବନେ ମନ ଅଛି ବେ, ତାହେଲେ ହେନ୍ତା ତ ଦିଶେ ନାଇଁ ବୋ ହେ। ଯେ, ଗୁଟେ ପ୍ଲାନ୍ ଫ୍ଲପ୍ ହେଇଛେ, କାଁ ହେଲା? 2 ନମ୍ବର ପ୍ଲାନ୍ ମୋର ମାଇଣ୍ଡରେ ଅଛି। ଚାଲ। ଚାଲ, ଚାଲ, ଚାଲ।